ହ୍ୟାଲୋ ମୋର ସୁନ୍ଦରା ଆଣ୍ଡ ସୁନ୍ଦରୀ ଫଲୋଅର୍ସ, ଏବେ ମୁଇଁ କାହିଁ ବାହାରିଛେଁ, ଫୁଲ୍ ଭିଡ଼ିଓ ଦେଖିଲେ ହିଁ ଜାନି ପାରବ। ବୋରିଗୁମା ଟାଉନରେ ବହୁତ ବର୍ଷା ହଉଥିସି ଯେ ମୋର୍ ସାଙ୍ଗ ମୁଇଁ ବାହାରି ପଡ଼ସୁଁ ବୋରିଗୁମା ଟାଉନକେ ଟିକେ ବୁଲି ଯିମା ଲାଗି। ଯିବା ଭିତରେ ଦେଖିଦେସୁଁ ଯେ ଗୋଟେ ଚାଉମିନ ଦୁକାନରେ ଲୋକ୍ ଭିଡ଼ ଥିସନ୍। ତ ଆମେ ବି ଚାଉମିନ ଦୁକାନ ପାଖେ ଟିକେ ଅଟକି ଯାଏସୁଁ, ଚାଉମିନ ଖାଇବାକେ ଟିକେ ଇଚ୍ଛା ଲାଗ୍ସି। ତ ଚାଉମିନ ଦୁଇଟା ଅର୍ଡ଼ର ଦେଇଦେସୁଁ, ଆଉ ସେନ ଟିକେ ଅର୍ଡ଼ର ଦେଲା ପରେ 5 ମିନିଟ୍ ୱେଟ୍ କଲା ପରେ ଆମର ଚାଉମିନ ରେଡ଼ି ହେଇଯାଏସି। ତ ଆମେ ଅର୍ଡ଼ର ଦେଲା ମାତ୍ରେ 5 ମିନିଟ୍ ୱେଟ୍ କଲା ପରେ ଆମର ଚାଉମିନଟା ରେଡ଼ି ହେଇକରି ଆମର ପାଖକେ ପଲେଇ ଆଏସି। ତ ଆଏଲା ଭିତରେ ଆମେ ଖାଇଦେସୁଁ ଭାଇ, ଖାଇବା ଭିତରେ ବହୁତ ବଢ଼ିଆ ଲାଗ୍ସି, ଯେନ୍ଟା କି ପନିର ଚାଉମିନ। ଦେଖ ମୋର୍ ସାଙ୍ଗ କେନ୍ତା କରି ଖାଉଛନ୍, ଆଉ ମୁଇଁ ବି ସେ ସଙ୍ଗେ ଖାଇ ପକାସୁଁ। ଆରୁ ଆପଣମାନେ ବି ଖାଇବାକେ ଚାହୁଁଛନ୍ ବେଲେ ଇ ଦୁକାନଟା କେନ ଅଛେ, ଆସ ଟିକେ ଶୁଣି ନିଅ। ବୋରିଗୁମା କୋଟପାଡ଼ ଟାଉନ୍ ମେଡ୍ ପ୍ଲସ୍ ପାଖରେ ଆମର ଦୋକାନ। ଆସିବେ, ଖାଇବେ, ଟେଷ୍ଟର ଆନନ୍ଦ ନେବେ। ପିଓର ଭେଜ୍ ଦୋକାନ, ବିନା ପିଆଜ ରସୁଣ ଦୋକାନ। ତ ଫ୍ରେଣ୍ଡସ୍, ଶୁନି ପାରଲେ ତ ଦୁକାନଟା କେନ ଅଛେ। ଯଦି କେବେ ଆପଣମାନେ ବି ବୋରିଗୁମା ଆସୁଛନ୍ ତ ଇ ଦୁକାନକେ ଟିକେ ଭିଜିଟ୍ କରନ୍। ଥରେ ଇ ଦୁକାନର ଚାଉମିନ ଖାଇବ ତ ଭୁଲି ନାଇଁ ପାର ଲାଇଫ୍ ଟାଇମ୍।